ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନକେ ସୁପ୍ରିୟା ସାହୁ ବ୍ଲଗ୍‌ରେ ମୁଇଁ ସ୍ୱାଗତ କରୁଛେଁ। ଆଉ ଦେଖୁନ୍, ଆଜି ନୂଆ ବରଷ ଏ, ଭଗବାନ ସମସ୍ତଙ୍କେ ବଢ଼ିଆ ସେ ରଖିଥାଉନ୍, ଆଉ ସମସ୍ତଙ୍କେ ହ୍ୟାପି ନ୍ୟୁ ଇୟର୍। ଆଉ ଦେଖୁନ୍, ଇଟା ଆଜି ମୋର୍ ମା ସକାଲୁ ସକାଲୁ ମଡ଼ା ବନଉଛନ୍, ମାନେ ନାସ୍ତାରେ କହ ତ। ଦେଖୁନ୍, ଇଟା ଚିନି ପାଏନ୍ ଚାସନି କରିଦେଇଥିଲା ଆଉ ଧୀରେ ଧୀରେ ସୁଜି ସବୁ ପକାତେଲ୍ ଯାଉଥିଲା, ମାନେ ସିଝବାର୍ ତକ୍ କହ ତ। ଯେତେ ବଢ଼ିଆ ସିଝବା, ହେତେ ବଢ଼ିଆ ହେସି। ବେଲେ ଇଟା ସବୁ ସୁଜିକେ ଦେଇଦେଲା, ଆଉ ଇଟା ନଡ଼ିଆକେ ଭାଜି ଦଉଛେ। ଦେଖୁନ୍, ଟିକେ କଢ଼େଇତେ ଭାଜି ଦେଲେ ଭଲ୍ ଲାଗ୍ସି କହ ତ, ଆମେ ବାରିଆଡ଼େ କରୁଥିନୁ। ଆଉ ଇଟା ହେଇଗଲା, ଆଉ ଇଟା ନଡ଼ିଆକେ ଆଉ ମିଠେଇ ଲଡୁ ଯୁଡ଼େ ଦେଇ ଦେଇଥିଲା। ଆଉ ଇଟା କରୁଛେ, ଇଟା ମୁଡୁଛେ ଦେଖୁନ୍। ତାର୍ ପରେ ଇଟା ଦେଖୁନ୍, ତେଲ୍ ଗରମ୍ ହେଇଗଲା ବେଲେ ସବୁ ଇଟା ମଡ଼ା ମାନକେ ଦେଇଦେଲା, ଛାନୁଛେ ଇଟା। ଆଉ ଦେଖୁନ୍, ଇ ସବୁ ଗଢ଼ିଛେ, ଇଟା ଛାନି ଦଉଛେ। ଆଉ ତାର୍ ପରେ ଇଟା ହେଇଗଲା ପରେ ପିଆଜ୍ ଶାଗ୍ ଥି ଇଟା ପକୋଡ଼ି ସେନ୍ତା କରୁଛେ, ବେସନ୍ ସାନ୍ଲା ଇଟା। ଆଉ ଦେଖୁନ୍, ରେଡି ହେଲା। ଆଉ ଆମେ ସମସ୍ତେ ଖାଇଲୁ ଇଟା, ଆଉ ମାନେ ସଭେ ଖାଇଲେ କହ ତ। ତାପରେ ଇଟା ଘରେ ପୂଜା ପାଠ କରି ସାରିଲା ପରେ ଯାଉ ମନ୍ଦିର୍ ଆଡ଼ୁ ବୁଲି ଆଏମା କହେଲୁ। ଇଟା ମନ୍ଦିର୍ ଆଡ଼େ ବାହାରିଥିଲୁ ଯେ କାଣା କହେବ, ଚଣ୍ଡୀ ମନ୍ଦିର୍ ଯାଇଥିଲୁ ଯେ ଏତେ ଭିଡ଼୍ ଯେ ଅଧା ବାଟ୍ନୁ, ମାନେ ଆମେ 10 ବଜେ ଯାଇଥିଲୁ, ଦର୍ଶନ୍ ହେଇଥିତା 4-5 ବଜେ, ହେତେ ଭିଡ଼୍ ଥିଲେ ପୁରା। ବେଲେ ଛୁଆ ଧରିକିରି ଆଉ କାଣା ଯିମା ନ କହେଲୁ, ପଛେ ଆଏମା କହେଲୁ, ଆଉ ଆମେ ଅଧା ଦୂର୍ ଗଲୁ ଆଉ ପଲେଇ ଆସ୍ଲୁ। ତାର୍ ପରେ 9 ନମ୍ବର୍ ନ ଅଛେ ଚଣ୍ଡୀ, ସରି, ସାଇ ମନ୍ଦିର୍। ସାଇ ମନ୍ଦିର୍କେ ଆସ୍ଲୁ, ସାଇ ଦର୍ଶନ୍ କଲୁ ଆଉ ଫେର୍ ଘର୍କେ ରିଟର୍ନ ହେଇଗଲୁ। ଦେଖୁନ୍, ସାଇ ବାବା ଦର୍ଶନ୍ କରି ପକଉନ୍ ଆପଣମାନେ, ହେଲେ ମୁଇଁ ପାଖକୁ ସେନ୍ତା କରିଦେଉଛେଁ। ଆଉ ଆମର୍ ବାବୁକେ ଦେଖ, ଆଦୁକେ ଆଉ ଅନକେ, ଦୁଇଟାକେ ଦୁଇଟା ଖେଚଡ଼୍ ହଉଛନ୍, କୁଦି ବୁଲୁଥିଲେ। ଏ ଗୋ, ଆସ, ଉତର, ଉତର। ବାବୁ, ଉତର। ଆସ ଆଦି। ଏ ଗୋ, ଆଦିର ପ୍ୟାଣ୍ଟକେ ତଲ୍ କରିଦେ ତ ବେଟା। ତଲ୍ କରି, ନାଇଁ, ହେଟିକି ତଲ୍ ନାଇଁ। ତାରପରେ ଦର୍ଶନ କରିକରି ଇଟା ଆମେ ଘର୍ ରିଟର୍ନ ହେଇଗଲୁ। ଆଉ ଦେଖୁନ୍, ଲଞ୍ଚରେ ଆମର କାଣା କାଣା ହେଇଛେ। ଦେଖୁନ୍, ଇଟା ଖଟା ହେଇଛେ, ଦାଲ୍ ତଡ଼କା ହେଇଛେ, ଆଉ ଏଇଟା ଦହି କଢ଼ି ହେଇଛେ, ଆଉ ଶାଗ୍ ହେଇଥିଲା, ପାପଡ଼ ହେଇଥିଲା। ଆଉ ଖାଇ ପିଇ ସାରିଲୁ, ଆଉ ଆମେ ବାହାରଲୁ ବନବାହାଲକେ। ଦେଖୁନ୍, ଇଟା ସମଲେଇ ମନ୍ଦିର ଯାଇଥିଲୁ। ତାରପରେ ଦେଖୁନ୍, ଯାଇଥିଲୁ ଯେ କାଁ କରବ, ମନ୍ଦିରଟା ବନ୍ଦ ଥିଲା, ବେଲେ ବାହାରୁ ଦର୍ଶନ କରିକିରି ହେଲେ ଆଏମା ବୋଇଲୁ। ଆଉ ଏଇଟା ଗଲୁ, ଦେଖୁନ୍, କବାଟ ବନ୍ଦ ଥିଲା। ଆଉ ତାପରେ ସାଇଡ୍ ଆଡ଼େ ମହାପ୍ରଭୁ, ତୁଳସୀ ମାତା ଥିଲେ ଆଉ ନଅଟା ଦେବୀ ଥିଲେ। ଏଇଟା ଦୁର୍ଗା ମା, ନଅ ବହେନ ଥିଲେ। ତାରପରେ ଦର୍ଶନ କରି ସାରିଲା ପରେ ମାମୁଁ ଘରକେ ଗଲୁ, ତାରପରେ ବଡ଼ ମା ଘରକେ ଗଲୁ। ନ୍ୟୁ ଇୟର୍ ବେଲେ ସମସ୍ତଙ୍କର ସାଙ୍ଗେ ଭେଟ୍ ହେଇକିରି ଆସ୍ଲୁ। ଏଇଟା ସେ ନିନି ସାଙ୍ଗେ ଖେଲୁଛି ବାବୁ। ତାରପରେ ଆମେ ଘରକେ ରିଟର୍ନ ହଉଛୁଁ। ଆସ୍ଲା ବେଲେ ମୀନା ବଜାର ଟିକେ ଯିମା ବୋଇଲୁ, ଦେଖବା ବେଲକୁ। ଛୁଆମାନଙ୍କର ଖେଳନା ସବୁ ଆସିଥିଲା, ଆସିଥିଲା ଛୁଆମାନଙ୍କର ସାମାନ ସବୁ ଆସିଥିଲା। ବଡ଼ ଲୋକମାନେ। ତାପରେ ଦେଖି ଦେଖା ସାରିଲୁ, ରିଟର୍ନ ହେଇକି ଘରକୁ ପଲେଇ ଆସିଲୁ। ତାପରେ ଏଇଟା ଗୋଟେ ଆଣିଥିଲୁ ବବଲ୍ସ, ଖେଲବେ କହିକିରି। ମୋର୍ ମା ଏଇଟା ପକଉଛେ ଯେ ଛୁଆମାନେ ସବୁ ଏଇଟା ଖେଲୁଛନ୍। ତାପରେ ରାତି ଡିନରରେ ପୁରୀ ତରକାରୀ ହେଇଥିଲା। ଆଉ ଏଇଟା ମୋର୍ ବହେନ୍ ଗୁଟେ ପାସ୍ତା ଆନି ଦେଇଥିଲେ, ବହୁତ ଟେଷ୍ଟି ଥିଲା। ଲିପ୍ସା, thank you. ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ।